ଦେଖୁନ୍ ଫ୍ରେଣ୍ଡ, ମୋର୍ ନାନାର ଆଜି ଏକଦଶାହ କାମ ଚାଲିଛେ, ତାର୍ କାମ ଆଜି। ତ ଦେଖୁନ୍, ତାକେ ପୂଜା ପୂଜି କରାହେଇଛେ। ହାଏ ଫ୍ରେଣ୍ଡସ୍, ଦେଖୁନ୍, ଆମର ଏଟା ବୌଦ୍ଧ ବ୍ରିଜ୍ ଛକ୍‌ର ଭିଉଟା ଦେଖୁନ୍, ଗୁଲେଇ ଛକ୍, ଆମର ବ୍ରିଜ୍ ଛକ୍‌ର କେନ୍ତା ତାର୍ ଭିଉ ଅଛେ ଦେଖୁନ୍। ଆପଣମାନେ ଟିକେ ପାଖରୁ ଯାଇକି ଦେଖିବେ କେନ୍ତା ମସ୍ତ ଭିଉ ଅଛେ। ତ ଏଥିର୍ ଲାଗି ମୁଇଁ ଏଟା ଭିଡ଼ିଓ ଟିକେ ବନେଇଦେଲି। ଦୂରରୁ ଦେଖିଲେ ତ ଏତେ ଭଲ୍ ନାଇଁ ଦେଖାଯିବାର୍, ବାକି ତାର୍ ପାସ୍କେ ଯାଇକି ଦେଖିବେ ପୁରା ବଢ଼ିଆ ଜଣା ପଡୁଛେ। ତ ଏଟା ମୁଇଁ ଆମର ବ୍ରିଜ୍ ଉପରେ ଏଟା ଭିଡ଼ିଓ ଟିକେ ବନାଲି। ତ ଫ୍ରେଣ୍ଡସ୍, ଏଟା ବ୍ରିଜ୍ ଉପରେ ମୁଇଁ ଆମର ନଦୀ ପାଣି କେତେ ଅଛେ ଯେ ଦେଖୁଥିଲି। ତ ଦେଖୁନ୍, ଆପଣମାନଙ୍କୁ ବି ଦେଖେଇ ଦଉଛେଁ। ପୁରା ବହୁତ, ପୁରା ନଦୀରେ ପାଣି ପୁରା ଫୁଲ୍ ଅଛେ। ତାର ଭିଉ ମାନ ଦେଖୁନ୍ କେନ୍ତା ଦେଖାଯାଉଛି। ଦେଖୁନ୍, ନଦୀ ପାଣି ପୁରା ଫୁଲ୍ ଅଛେ ଦେଖୁନ୍। ଏଟା ଆଜି ଯାଉଥିଲି ମୋର୍ ନାନାର ଆଜି ତାର୍ କାମ ଘରକେ ଆଜି, ତ ଭିଡ଼ିଓ ଟିକେ ବନେଇ ଦେସି ବୋଇଲି। ପାଣି ଦେଖିକି ମତେ ବହୁତ ମାନେ ଇଚ୍ଛା ଲାଗଲା ବନେଇବା ଲାଗି। ତ ଏଟା ପହଞ୍ଚି ଗଲି, ଆଉ ଏଟା ମୋର୍ ଭାଞ୍ଜିଟେ ଦେଖୁନ୍ କେନ୍ତା ହସୁଛନ୍। ଏଟା ଗୋଟେ ଭାଞ୍ଜି ଦେଖୁନ୍, ଏଟା ଯୋଡ଼େ ଭାଞ୍ଜି ସବୁ ଆସିକି ମତେ ମାନେ ପାଇ ହେଇଗଲେ ଏଟା ମାମାକୁ ଦେଖିକି। ଦେଖୁନ୍, ଏଟା ଗୋଟେ ମୋର୍ ଭଞ୍ଜା ବସିଛନ୍। ଦେଖୁନ୍, ଏଟା ସବୁ ଆସିଛନ୍ ରିଲେଟିଭ୍ ମାନ, ମାମୁଁ ଘରକେ ସବୁ। ଦେଖୁନ୍, ଏଟା ବସିଛନ୍ ସବୁ ଗେଷ୍ଟ ମାନ ଆସିଛନ୍ ଆମର୍। ଏଟା ମୋର୍ ଭଞ୍ଜା ଗୁଟେ ଆସିଛନ୍। ତ ସତରେ ଆମର୍ ମାମୁଁ ଘର ଗାଁଟା ପୁରା ବହୁତ ବଢ଼ିଆ, ଭଲ୍ ଲାଗ୍ସି ପୁରା। ତାର୍ ନେଚର୍ ପୁରା, ଗାଁର ନେଚର୍‌ଟା ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଏପଟେ ଆମର୍ ଭୋଜି ରୋଷେଇ କରାହଉଛେ। ତ ଏଇଟା ଆମର୍ କ୍ୟାମେରାମ୍ୟାନ୍ ଏଇଟା ଦେଖଉଛେ, ଏଇଟା ରୋଷେଇ ହଉଛେ ଯେ ଭୋଜି। ଦେଖୁନ୍, ଏଇଟା ସବୁ ମଟନ୍ ମାନେ କଟା ହେଇକି, ଦେଖୁନ୍ ମଟନ୍ କେତେ ପୁରା ବହୁତରେ ଅଛେ, ଟମାଟୋ, ଇଆଡ଼େ ମଟନ୍ ସବୁ ଅଛେ। ଏଟା ରୋଷେଇ ହେବା ଏବେ ଇହାଦେ। ତ ସତରେ ଆମର୍ ମାମୁଁ ଘର ଗାଁଟା ବହୁତ ବଢ଼ିଆ ଲାଗ୍ସି। ତ ଆମର୍ ଭିଡ଼ିଓଟା କେନ୍ତା ଲାଗଲା ଆପଣମାନଙ୍କୁ, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ନମସ୍କାର। ଏଟା ଦେଖୁନ୍, ମୋର୍ ନାନାର ଏଟା କାମ ହଉଛେ, ପୂଜା ହଉଛେ, ପୂଜା କରାଯାଉଛେ ତାର ଆତ୍ମା ଶାନ୍ତି ଲାଗି। ନମସ୍କାର, ରହିଲି। ଦେଖୁନ୍, ଏଟା ଗୋଟେ ଭାଞ୍ଜି। ତ ଆମର୍ ଭିଡ଼ିଓ କେନ୍ତା ଲାଗଲା ଆମର୍, ତ ସବସ୍କ୍ରାଇବ୍ କରୁନ୍, ସପୋର୍ଟ କରୁନ୍। ଜୟ ମା ସମଲେଇ।